ଆଜି ମସାଜ କରିଦଉଛେ ଆଜି। ପିଆଜ ବାଲା ଲଗାଉଛେ, ପିଆଜ ବାଲ୍ ଝଡ଼ି ଯାଉଛେ ନା। ପିଆଜ ରସ। ପିଆଜ ରସ ଲଗାଉଛେ। ମୋର୍ ମାର୍ ବାଲ୍ ଦେଖ। ପତଲା ହେଇଗଲାନ, ଝଡ଼ି କରି। ଏ ଦେଖ। ପୁରା ଛୋଟ ହେଇଗଲା, ଛୋଟ ଛୋଟ। ଧର। ଆରେ ଦେଖ। ହଁ। ହାଏ, କେନ୍ତା ଅଛ? ସବ୍ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ମୁଇଁ ପିଆଜ ରସ ଲଗେଇ ସାରିଲା ପରେ ଅଛି ନା, ବେଲେ ବର୍ଥଡେ ତ ନାଇଁ। ମୁଡ୍ ଧୋଇ ଯିମି କେନାଲ କେ ନା। କେନ୍ଦାଲ ନା, କେନ୍ଦାଲ। କେନାଲ। କେନାଲ। କେନ୍ଦାଲ ନାଇଁ, କେନାଲ। ନା, କେକ୍ କରିଥିଲି ତାକେ। ମୋର୍ ମା ଛୋଟ ବେଲେ ଗୁଧେଇ ଦଉଥିଲା, ରେଡି କରିଦଉଥିଲା ସବୁ। କହିଦେ, ଭିଡିଓ ଥି ଦେଖିବେ ସମସ୍ତେ, କହିଦେ। ମୁଇଁ ମା ଏ ନା? ନେପାଳୀ ଖାନଛୁ। କହିଦେ, ମୁଇଁ, ଏଟା ମୋର୍ ମା ଏ କହିଦେ। ସମସ୍ତେ ହସବେ ତ ତୋତେ ଖରାପ ଭାବବେ। ତ ଛୁଆ କେନ୍ତା ରେ ନାଇଁ କହବାର କିଛି କହିଦେ। କହିଦେ, କହିଦେ, କହିଦେ। ହାଇ କରିଦେ, ହାଇ କରିଦେ ଟିକେ। ମା ପରେ ରେ। ଇ ଚଣ୍ଡୀ ହେଇଗଲାନ ମୋର୍ ଝିଅ। ହେଲା। ବଡ଼ ହେଇଗଲା କେ ଚଣ୍ଡୀ ହେଇଗଲାନ। ହଁ, ପଚରାବାର ନାଇଁ ଆଉ ତାର୍ ମା କେ। ହଁ, କାଣା କହୁଥିଲୁ ରେଶମା? ତୋର କ୍ଲିପ୍ ଭାଙ୍ଗି ଯିବା ଜଲ୍ଦି। ନାଇଁ ଭାଙ୍ଗେ। କେନ୍ତା ନାଇଁ ଭାଙ୍ଗେ? जब तक मैं यूज करूँ, नहीं भांगे। କେତେ ବରଷ ତକ୍? कभी ना कभी तो ये टूटेगा ही, पर जल्दी नहीं टूटेगा। ବିନିଆ ଧରଲେ ହିଁ ଭାଙ୍ଗି ଯାଏସି ସବୁ ଜିନିଷ ଯେତେଲା ମୋର୍। ହଁ। କେଲା ଦିଖୁଛୁ? ଏଟା ସବୁ ଡଲା ହେବା। ଡାଲୋ, ଡାଲୋ। ମସାଜ କରୁଛେ ତ ବାଲ୍ ତ ଏନ୍ତେ ଥିବା ନା। अब थोड़ी ना मैं ବିଶ୍ୱ ସୁନ୍ଦରୀ। ତୁଇ ଟିକେ ଦେଖବୁ ବୋଲି। ନକଲି ବାଲ୍ ଲଟକାଇଛେ, ସହି ନାଇଁ ତ ବେଲେ ତ କହୁଛେ। ଆର୍ କାନ୍ଦବା। ଏଇଟା ମୋର ଅସଲି ବାଲ୍। ନାଇଁ ଛୋଡ଼ୋ, ପ୍ଲିଜ ନାଇଁ ଛୋଡ଼ୋ କରବା। ଛଡ଼ା ଯିବା। ପକ୍କା। ସତ ତ? ଚ୍ୟାଲେଞ୍ଜ, ଦେଖ। ପୁରା ଚ୍ୟାଲେଞ୍ଜ। ଚଲା ଯିବା। ଚଲା ଯିବା। ହଁ, ହଁ, ଅପଲୋଡ ହେବା। ହେଲା ତ? ଆର୍ ସବ୍ ଦେଖବେ ଆମର। ଦେଖ, ମନା ନାଇଁ କରବୁ, ହେଲା? ଫ୍ରେଣ୍ଡ ମାନେ। ଜଲ୍ଦି ମା, କେନାଲ ଯିମା ପରେ। ଆଚ୍ଛା। ଟାଇମ୍ ବହୁତ ହେଇଗଲାନ। ଚିନି ରଖିଛି, ଚିନି। ଦୁକାନ। ଆଜି ବହୁତ ଲେଟ୍ ହେଇଗଲା ନା? କାଣା କାଣା ଖାନା ତି ବନେଇଛ କାକି? ଏଠି ନାଇଁ ବନାବା, କାଲ୍ ବନାମା, ମାଛ ବନାମା ଟିକେ। ଆଜି ବିନ୍ଦିଆ ରେଶମା ମାଛ ଖାଉଥିବେ, ଦେଖେଇଦବ ଭିଡିଓ ତି। ମୋର ଫେଭରେଟ ମାଛର ମୁଡ୍, ଆମୁଲ ବାଲା ଝୋଲ। ତାର ହାତ ବାରୁଦ ବାରୁଦ ହେଇଯିବାକୁ ରଖିଦେ। କହିଦେମି ଫଟାମି କହିଦେ। ଫାଟିବ ଏଇଟା। କେନ୍ତା ଫଟାବୁ? ଫାଟିବମ୍ ଏନ୍ତା ପରେ। କେନ୍ତା ଫଟାବୁ କହିଦେ। ଏନ୍ତା ନାଇଁ ଫଟା, ଏନ୍ତା ନାଇଁ ଫଟା। କେନ୍ତା ଫଟାବୁ କହିଦେ। ଏ, ଓଟେ ନୁ, ହେନ ଅଛେ। इधर जोर से प्रेशर नहीं पड़ा। ମାଛ ମୁଡ୍ ଦେଖ। ଏଇଟା ନାଇଁ ଖାନେ। କେତେ ବଡ଼ ଅଛି ନା? ଦେଖା। ଏଇଟା ଫାଲେ ଅଛି। ହଁ, ମତେ ମୁଡ୍ ବହୁତ ଭଲ ଅଛି। କଞ୍ଚା ବି ଖାଇଦେମି। ଖାଇଲେ କଞ୍ଚା ଅଛି, ନାଇଁ, କଞ୍ଚା ନାଇଁ ଖାଏ। ମତେ ମୁଡ୍ ବେଶୀ ବହୁତ ପସନ୍ଦ। ମୁଇଁ ଏଇଟା ହିଁ ଖାଏ। ଚଲ ଯିମା ଜଲ୍ଦି। ଆମକୁ ସବକୁ ଲୋକ ଦେଖେଇଛି ସେ। ତାର ମୁଡର ବହୁତ ବି ପଇସା ଦବା। ହଁ। ଲେଖାପଢା ଦସ୍ତଖତ ମାରି। ମୋର୍ ମା କେ ଚାବବାଲେ ବଡ଼ା ମଜା ଲାଗ୍ସି। ଲଗେଇ ଦଉଛେଁ। ଆର୍ କୋଇ ବମ୍ ଫାଟବା। ଦିଦି ଗଲାନ ତ। ଗଲେ ଯାଇସି ମନ କଥାବାର୍ତ୍ତା ହେସି। ଆର୍ କୋଇଟା ଲଗେଇ ଦେ ଦିଦି। ଦେଖ, ଦେଖ, ଏ ଦୁହେଁ କେନାଲ ଯାଉଛନ୍ ମୁଡ୍ ଧୁଇବାର୍ ଲାଗି। ଚେହେରା ଦେଖ ତ ନିଜର ନିଜର। ମୋର୍ ସୁନ୍ଦର ଚେହେରା ଦେଖ। ଦିଖବାର୍ ବି ନାଇଁ ମିଲିଆ ତ, ଛି, ଛି। ଆମେ ଯାଉଛୁଁ ମୁଡ୍ ଧୁଇ କେନାଲ। ଇଟା ଲୁଇସି ଦିର ଜାତିର ଲୋକ୍। ମୋର୍ ଜାତିର ଲୋକ୍ ହେଟା। ହଁ। ବିନ୍ଦିଆ ବି ମୋର୍ ଜାତିର ଲୋକ୍ ହେ। ନାଇଁ, ମୁଇଁ ଅଲଗା ଜାତିର। କେନାଲ ପହଞ୍ଚିଲୁ ନା, ଦେଖ ଆମର କେନାଲ। ଗଛ୍। ଇ ଗଛ୍ ଯେତେବେଲେ ଫୁଲ୍ ଫୁଟସି ନା, ମସ୍ତ ଦିଖସି। ପତର୍ ଗୁଟେ ବି ନାଇଁ ଥାଏ, ଖାଲି ଫୁଲ୍ ଥିସି ଗଛେ ନା, ସେ ଲାଲ୍ ଲାଲ୍ ଫୁଲ୍। ବିନ୍ଦିଆ, ପାନି ଥଣ୍ଡା ଅଛେ କି ଗରମ ଅଛେ? ଥଣ୍ଡା ଅଛେ। ମୁଡ଼େ ଦେଲେ ଥଣ୍ଡା ଲାଗୁଛେ। ବିନ୍ଦିଆ, ବର୍ତନ ମଜା ଆନିଛୁ କି ନି ସାବୁନ? ବର୍ତନ ମଜା ସାବୁନ କାଁ କରମି? ରାତି ରାତି ମୁଡ୍ ଧୋଇବୁ। ନାଇଁ ବିନ୍ଦୁ, ସିଲ୍କି ସାଇନ୍ ହେଇଯିବା, ପୁରା ଲମ୍ବା ହେଇଯିବା ଆଉ ଟିକେ। ଆଚ୍ଛା, ଠିକ୍ ଅଛି, ସିନେ ତୋର ବାଲ୍ କେନ୍ତା କରମା? ନାଇଁ, ମୋର୍ ବାଲ୍ ହିଁ ନାଇଁ ନା, ଆଉ କାଁ କରମି? ଝଡ଼ି ଗଲା ନା। ଏ ପ୍ରଭୁ, ବିନ୍ଦିଆର ବାଲ୍ ଝଡ଼ି ଯାଉ। ତୋରଟା ତତେ ହିଁ ଲାଗିଯିବା ଯେନ୍ତା। ମୋରଟା ଝଡୁଛେ, କାଁ କରମି? ଆମର ଘରର ବଡ଼ ଦିଦି। ଲୁସି ଦିଦି। ମୁଇଁ ସବକନୁ ବଡ଼ ନା? ହଁ। ବିନ୍ଦିଆ ସବକନୁ ବଡ଼। ଫିର୍ ନିକି। ଫିର୍ ମୁଇଁ। ନାଇଁ, ମୁଇଁ ସବକନୁ ସାନ ବୋ। ଆରେ ଦିଦି, ଆମେ ବଜାର ଯାଇଥିଲୁ କି? କିଏ, ମତେ? ହଁ। କାଲ୍ ଦିଦି ଆମେ ବଜାର ଯାଇଥିଲୁ ବାପା ସାଙ୍ଗେ ଯେ, ଆର୍ ଗୁଟେ ଲୋକ୍ ଫେର୍ କହେଲା, ସାନ ଲୋକ୍ ବଡ଼ ଦିଖୁଛେ ଆର୍ ବଡ଼ ଲୋକ୍ ସାନ ଦିଖୁଛେ। ଭଲ୍ ହେ ନା, ଜଲଦି ବୁଢ଼ୀ ନାଇଁ ହୁଏ ମୁଇଁ। ହଁ। ହଁ। ଇ ମୋର୍ ପିଠିଟା। ସେ ମୋର୍ ବଡ଼ ବାପାର ଝିଅ। ଇମାନେ ମାନେ ପାନି ଗନ୍ଧିଆ କରୁଛନ୍, ଦେଖ, ଦେଖ, ଛି, ଛି, ମ୍ୟାନର୍ସ ନାଇଁ ନା ଏମାନଙ୍କର ପାଖେ। ମୁଇଁ ଗାଧି ଆଏସି। କେତେ ମୁଡ୍ ରେ ସରଲା କାଏ? କହେଲି ତ ତୋତେ ବର୍ତନ ମଜା ସାବୁନ ଆନ୍ ବୋଲି। ଦିଦି, ତୁଇ ଯାଇଛୁ କେ କେବେ ପାର୍କ? ଅଧା? ଅଧା ବି ନାଇଁ ଯାଇ। ଛାଡ଼, ମତେ ତ କେବେ ଏଲାଉ ହିଁ ନାଇଁ କରି, ମୁଇଁ ଟ୍ରାଏ ବି ନାଇଁ କରି କେବେ। ସରଲା ବିନ୍ଦିଆ? ଦିଦି, ତୋର? ଘରେ? ଦିଦି, ସରଲା? ଆଣ୍ଟି ହେଲ୍ପ କରୁଛନ୍ ଦିଦିର। ଛୋଟ ଛୁଆ, ମୁଡ୍ ବି ଧୁଇ ନାଇଁ ଜାନବା। କାଏ ମାଛ୍ ଏ? कटरंग। कटरंग। लेगा क्या? नहीं लेगा? ଦେଖ ୟାର। ହିଟି ପଡଲାନ ରେ। ଇସ୍, ଇସ୍। ମାନେ ମାଛ ଧରୁଛନ୍। ଆଜି ପାନି ଅଟିଛେ ନା, ତ ମାଛ ମାନେ ଆସବେ। ହେଁ? ହଁ, ସେନ୍ତା ହିଁ ତ କହୁଛନ୍ କି ପାନି ଅଟିଥିଲେ ମାଛ ଆଏସି। ବିନ୍ଦୁ। ହଁ। ବେଣା ଝୋଲ। ବେଣା ଝୋଲ। ଇଟା ନା ବେଣା ଝୋଲ ହେ। ଆଡଭାନ୍ସ ହ୍ୟାପି ବର୍ଥଡେ କହ। କାଏଁଥିର୍ ଲାଗି? ତୋର ବର୍ଥଡେ ଅଛେ କାଏଁ? ନାଇଁ ନା, ମଜାକ କରୁଥିଲି। କେନାଲର ପାନି ଗାଧିକିନା କେନ୍ତା ଲାଗଲା? କେତେ ଲମ୍ବା ବାଲ୍ ହେଲା ଟିକେ ଦେଖୁଁ ତ। ଇସ୍, ଲାଲ ଧଲା। ହେଇଗଲା। ମାନେ ପାର୍ଲର ଆଉ ଯିବାର ନାଇଁ ପଡ଼େ। ମତେ ପାର୍ଲର ଆଉ ଯିବାର ନାଇଁ ପଡ଼େ। ମୋର ପୁରା ରେଡ୍ ରେଡ୍ ବାଲ୍। ଏତ୍କି ଏତ୍କି ଲମ୍ବା ହେଇଗଲା। ଏତ୍କି, ଏତ୍କି। ପାନି ବହୁତ ଅଟିଛେ ନା, ହେଲେ ଏତ୍କି ବଢ଼ିଥିସି ଯେ କାଣା ଦେଖୁନ୍। ମା, ପାନି ଫେର୍ ଯାଉଥିସି, ମତଲବ, କାହିଁ, କାହିଁ, କାହିଁ ଯାଉଥିସି? ଚାଲୁଥିସି। ଚାଲୁଥିସି, ଦୌଡ଼େ ନାଇଁ। ରଙ୍ଗୁଥିସି। କାଣା କହେବା, ବହୁଥିସି, ବହୁତ ଜୋର। ଆଜି ପାନି ଫ୍ଲୋ, ଫ୍ଲୋ ଥମିକି ରହିଯାଇଛେ ବୋଇଲେ ପାନି ବହୁତ ମଇଲା ହେଇଯାଇଛି। ଚାଲ, ଲୁଇସି ଦିଦିର ଜାତିର ଲୋକ ଅଛେ କି ନାଇଁ ଦେଖମା। ବେଲେ ଭିଡିଓ ଲଗେଇ ଦେ, ବଇଛେ ଦେ। ଟାକିତି। ହଁ, ଏ ଦେ। ଏଟା, ଏଟା, ଏଟା। ଏଟା ବିନ୍ଦିଆର ଜାତିର ଲୋକ। ବିନ୍ଦିଆର ଜାତିର ଲୋକ। ଆମେ ଖରା ମାସେ କେନାଲ ଗାଧି ବି ଆଏସୁ, ପୁରା ପୁଲଟି ମାରି ମାରି ଗାଧସୁ। ବହୁତଟେ ପହଁରିସୁ ନା ଆଗା। ଆଉ ଏନ୍ତା ପୁଲଟି ତ କିଏ ମାରି ବି ନାଇଁ ଜାନୁଥିବେ। ସବକର୍ ୟୁନିକ୍ ଷ୍ଟାଇଲ୍ ନା, ଏନ୍ତା ପୁଲଟି ମାରସୁ ଯେ ନାକ ଭିତରେ କାନ ଭିତରେ ପାନି ଢୁକି ଯାସି। ନା, ଚାଲ ଯିମା। ଦେଖ, ପାଗଲି ଏନ୍ତା ଦିଖୁଛେ। କେତେ ଲମ୍ବା ବାଲ୍। ମୋର୍ ବାଲ୍ କାଣା କି, ପହେଲା ଯେନ୍ତା ଥିଲା ହେନ୍ତା ହେଇଗଲା। ପହେଲା କେନ୍ତା ଥିଲା? ରେଶମା ମୋର୍ ବାଲ୍ କେ ମୋର୍ ପ୍ରଜାତି। I love you, ବେଙ୍ଗ। ବେଙ୍ଗର ଲଭର ରେଶମା। କିଛି କହେବା ଚାହେବ? କିଛି କହେବାର ଚାହୁଁଛ କାଁ ବେଙ୍ଗର ବିଷୟରେ? ଫ୍ରଗ ଲଭର। ନାଇଁ କହେ। ଇଟା ଫ୍ରଗ ଲଭର। ଆଉ ସ୍ନେକ୍ ଲଭର। Snake lover. ଆଉ ମୁଇଁ, ମୋର୍ ପ୍ରଜାତିର ଲୋକ୍ ତ କୁକୁର ମାନେ। ହେ ଦେ। କୁକୁର। ବିନ୍ଦିଆ ଡଗ୍ ଲଭର। ହେ ଦେ। ମୋର୍ ପ୍ରଜାତିର ଲୋକ୍। ଆର୍ ମୁଇଁ ଗାଇ ଲଭର। ତୁଇ ଗାଇ ଲଭର। ହମ୍ମା ନା, ଇ ହମ୍ମା କରସି, ଆର୍ ତୁଇ? ମୁଇଁ ବେଙ୍ଗର ଆୱାଜ ବାହାର କରା। ଆର୍ ମୁଇଁ ଆଉ, ଆଉ। ବେଙ୍ଗ କେନ୍ତା ଆୱାଜ କରସି? ଚୁପ୍। ମୁଇଁ ଏନ୍ତା କରସି। ବିନ୍ଦିଆକେ ମତଲବ କୁକୁରର ମିମିକ୍ରି କର ବୋଲେ ବହୁତ ବଢ଼ିଆ କରି କରବା। ଆର୍ ତୁଇ? ସତେ। ତୁଇ ଟିକେ କର ଗାଇର। ହମ୍ମା। ଇ ବେଙ୍ଗର ଆୱାଜ ନାଇଁ ବାହାର କର। ତ ମୁଇଁ କେନ୍ତା ଆଇଲି ନ ମୋର୍ ଝୁଇ କରି। କି ଯେନ୍ ମାନେ ଲାଇକ୍ ନାଇଁ କରବାର୍ ତାହେଲେ ତ ପ୍ଲିଜ୍ ଲାଇକ୍ କରିଦଉନ୍। ଆମର୍ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍ ତ ଆମର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କର।